ହେ ଫ୍ରେଣ୍ଡସ୍, ଜୁହାର। ସୋ ଫ୍ରେଣ୍ଡସ୍, ଏତ୍କି ଦିନ ହେଲାନ ମୁଇଁ ଭିଡ଼ିଓ ନାଇଁ ଦଉଛେଁ। କାଁ ହେଲା ଯେ ଭିଡ଼ିଓ ନାଇଁ ଦେବାର କାରଣ କାଣା ଯେ ବତଉଛେଁ, ଚାଲୁନ୍। ଦେଖୁନ୍, ଇ ଭିଡ଼ିଓରେ ଖରାପି କାଣା ଅଛେ ଆପଣମାନେ ହେଲେ କହୁନ୍? ହେନ୍ତା କିଛି ବି ଖରାପି ନାଇନ। ଆଉ ଏତ୍କି ଯେ କିନି ଇଥି ସଙ୍ଗଟା ଟିକେ ଅଡ୍ ଅଛେ। ମତେ ବି ଏନ୍ତା ସଙ୍ଗରେ କିନି ଭିଡ଼ିଓ ବନାବାର୍କେ ଭଲ୍ ନାଇଁ ଲାଗେ। ବାକି ଇ ଭିଡ଼ିଓଟା କିନି ଟ୍ରେଣ୍ଡିଂରେ ଚାଲୁଛେ ଇ ସଙ୍ଗଟା ବେଲେ ସମସ୍ତେ ବନଉଥିଲେ, ଦେଖିଲି ବେଲେ ମୁଇଁ ବି ଟିକେ ବନେଇ ପକେଇଛେଁ ଟାଇମ୍ ପାସ୍ ବୋଲିକରି। ତ ଇ ଭିଡ଼ିଓ ଲାଗି ବୋଲିକରି ଆମର୍ ଦୁଇ ଭାଇ ବହେନକର୍ ଭିତରେ ଝଗଡ଼ା ହେଲା ବହୁତ୍, ସେଥିର୍ଲାଗି ବୋଲି ନାଇଁ କରିଥି। ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ମୁଇଁ ଆଦି ବି ଭଲ୍ ଅଛୁଁ। ମାନେ ଖରାପ୍ ଥିଲୁ, ଖରାପ୍ ଟାଇମ୍ ଥିଲା, ବହୁତ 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 ଖରାପ୍ ଟାଇମ୍ ଥିଲା ଇ ଦିନ ଆଦୁ ଭିତରେ। ତ ସେଥିର୍ଲାଗି କିନି ମୁଇଁ ନାଇଁ ଦଉଥି ଭିଡ଼ିଓଟା, ଆଉ ଦେବାର୍କେ ମନ୍ ବି ନାଇଁ ଲାଗୁଥି। ତ ଇଟା ଆମେ ଆସିଛୁଁ ବରଗଡ଼, ଯେନ୍ ଅତାବିରା ନାଇଁ ଅଛେ କେଁ, ଖଇରପାଲି, ସେ ଗୁଟେ ଆମର୍ କୁଟୁମ୍ର ଗୁଟେ ନାନୀ ଘର୍ ନିକେ ଆସିଛୁଁ। ତ ତାକର୍ ଘରକେ ଇଟା ଆସିଛୁଁ ବୋଲ ତ ଦିନ ଦେ ହେଲାନ। ଆଉ ଇଟା ଆମେ ଯାଉଛୁଁ ଫେରି ତାକର୍ ଗାଁନୁ ହେଇକରି ଫେର୍ ଆମେ ଇଟା ଯାଉଛୁଁ ଅତାବିରାକେ। କାମଟେ ଥିଲା, ମାନେ ସମସ୍ତେ ଖାତା ମାନେ ଟିକେ ଚେକ୍ କରାଲୁ, ବ୍ୟାଗ୍ ମାନକେ। ମୁଇଁ ବି ମୋର୍ ଖାତା ଟିକେ ଚେକ୍ କରାବାର୍ ଥିଲା ବେଲେ ଚେକ୍ କରାଲି ବୋଲ ତ। ଆଉ ବାକି ଜଣେ ପଏସା ପଡ଼ିଛେ ବୋଲିକରି କହିଥିଲେ ବେଲେ ଚେକ୍ କରାଲି ବେଲେ ଦେଖଲି, ଚେକ୍ କରାଲି ବେଲେ ପଏସା ନାଇଁ ପଡ଼ି, ବାକି ସେ ମନୁଷଟା ପଏସା ପକେଇଛେ। ତ ସେଟା ତ ନାଇଁ ବତାଲା କେନ୍ ଯେ ବାକି ଆଧାର ଲିଙ୍କ୍ ଲୁଙ୍ଗା ନାନ କିଛି ଏନ୍ତା ମୋର୍ ଖାତା ଥି, ସେଥିର୍ ଲାଗି ବୋଲି କି କାଁଥିର୍ ଲାଗି ଜଣା ନାଇଁ ପଡ଼ଲା। ତ ଆଦିକେ ଦେଖୁନ୍, ଇଟା ବସିଛେ ରାଜା ବାଗି। ଆଉ ଯାଉଛୁ ଇଟା ଆମେ ଟେମ୍ପୁରେ। ଅନ୍ ଦିନ ହେଲାନ କିନି ଭିଡ଼ିଓ ନାଇଁ ଦଉଥି, ମନ୍ ବି ନାଇଁ ଲାଗୁଥି। ଆଉ ପାନ୍ କାର୍ଡ଼ ଦରକାର ଅଛେ, ଦେଖୁନ୍, ଏହାଚିନି ଗୁଗୁଲ୍ ପେ ନେ ଆପ୍ଲାଏ କଲେ ତ ପାନ୍ କାର୍ଡ଼ ଦରକାର ଲାଗ୍ବା ହିଁ ଲାଗ୍ବା। ତ ପାନ୍ କାର୍ଡ଼ ମୁଇଁ ଯେନିନ ମୋର୍ ମା ଘରେ ଥିଲି ବେଲେ ବନେଇଛେଁ ପାନ୍ କାର୍ଡ଼, ଯେନ୍ଟା ଗୁଟେ ସେନ ବାହାର୍ କରି ବୋଇଲଛେଁ, ଗୁଟେ ବାହାର୍ କରାସନ୍, ଗୁଟେ ଦେଖବେ ସେ ନିଜର୍ ପୋଷ୍ଟ ଅଫିସ୍କେ ଯାଏସି। ତ ସେ ବାହାର୍ କଲାଟା କିନି ୟୁଟ୍ୟୁବ୍ରେ ନାଇଁ କାମ୍ ଦେ, ବାକି ସବୁରେ କାମ୍ ଦେବା, ସେଇଟା କାମ୍ ଦେସି ବାହାର୍ କରିଥିବଟା। ବାକି ୟୁଟ୍ୟୁବ୍ରେ ନାଇଁ କାମ୍ ଦେ, ପୁରା ସେ ଅରିଜିନାଲ୍ଟା ହେଲେ ଯାଇକିରି କାମ୍ ଦେବା, ସେ ଡାକ୍ ଘରକେ ଯାଇଥି ସେଟା। ତ ସେଟା ତ ଡାକ୍ ଘରକେ ଯାଇଛେ, ଆଉ ମୁଇଁ ଡାକ୍ ଘର୍ ବାଲାକେ ଫୋନ୍ କରିଥିଲି ବେଲେ ଡାକ୍ ଘର୍ ବାଲା କହେଲେ କି ହଁ, ଆମେ ତ କେତେ ଦିନୁ ଦେଇ ଆଇଲୁନ ବେଲେ, ଏଇ କଥାଟା କେତେ ଦିନ, ଏଇଟା ବହୁତ ଦିନର କଥା ଏ। ସେ ପୁରା ସେ ପାନ୍ କାର୍ଡ଼ ବନେଇଥିଲି, ଭିଡ଼ିଓ ଦେଇଛେଁ, ଦେଖବେ ତ ସେତେ ଦିନର କଥା ଏ। ତ ସେ ଅରିଜିନାଲ୍ ପାନ୍ କାର୍ଡ଼ଟା ତ ଡାକ୍ ଘରକେ ଯାଇଛେ ବେଲେ ଡାକ୍ ଘର୍ ବାଲା ଯାଇକରି ଘରେ ଦେଇ ନେଇଛନ୍। ଆଉ ତାର୍ ବାବାକେ କଲ୍ କରି କରି ମାଗଲେ, ଫଟୋ ଟିକେ ଘିଚି କରି ଦିଅ ବଟ ବେଲେ ନାଇଁ ଦେବାର୍। ତ କେତେ ଥର କହେଲୁନ, ଆଦି ବେଲେ ବହୁତ ଥର କଲାନ, କହେଲାନ ମୋର୍ ମାର୍ ପାନ୍ କାର୍ଡ଼କେ ଫଟୋ ଘିଚି କରି ଦିଅ ବୋଲିକରି, ବାକି ନାଇଁ ଦେବାର୍ ସେମାନେ। ବେଲେ ଫଟୋ ଟିକେ ଘିଚି କରି ଦେବାର୍ କେତେ ବେଲ୍ ଲାଗ୍ବା ହେଲେ ଆପଣମାନେ ହେଲେ କହୁନ୍। ତ ସେଟା ବି ସେମାନେ ନାଇଁ ଦେବାର୍ କି ବେଲେ ଥାଉ ବୋଲିକରି ମନ୍ ବି ନାଇଁ ଲାଗୁଥି ଭିଡ଼ିଓ ଦେବାର୍ କି ବେଲେ ନାଇଁ ଦଉଥି। ଆଉ ଇଟା ଆମେ ଇଟା ଯାଇଛୁଁ ବେଲେ ଟିକେ ଦିନକା ଯାଇଥିଲୁଁ ଇଆଡ଼େ ବୁଲି ଟିକେ ବାଗିର୍ ବେଲେ କି ହେନ୍ତା ଟିକେ ଲାଗଲା, ଭିଡ଼ିଓ ଟିକେ ବନାସି ବାଗିର୍ ବେଲେ ବନେଇ ପକେଇଛେଁ। ତ ଦେଇନେମି ବୋଲି ଭାବିଛେଁ ଇଟା। ହେ ପହଞ୍ଚୁ ତାଲି ଆମେ ଟେମ୍ପୁରେ ବସିଛୁଁ। ତ ଦେଖୁନ୍ ଆପଣମାନେ, ବହୁତ ଦିନ ଲେ ଆପଣମାନେ ବିଲ ବହୁତ ଲୋକ୍ ମିସ୍ କରୁଛନ୍, ମିସ୍ you, miss you ଦିଦି ବୋଲିକରି ମେସେଜ୍ କରୁଛନ୍ ବେଲେ ବନେଇଥିଲି ତ ଦେଇ ଦେଉଛେଁ ଭିଡ଼ିଓକେ। ଆଉ ଆମେ ଇଟା ଏବେ ପହଞ୍ଚି ଗଲୁ ଟେମ୍ପୁରେ, ଇଟା ଉତରୁଛୁଁ। 10 ଟଙ୍କା ଲେଖା ପାଖେ ଅଛେ କିନି। ବରଗଡ଼ ଆଡ଼ୁ ଆସ୍ବ ବେଲେ ଅତାବିରା ପଡ଼୍ସି, ଅତାବିରାର ଆଗ୍କେ ଅଛେ ତାକର୍ ଗାଁ। ତାମାନେ ଏଇଟା ସିଆଡ଼େ ଦେଖୁନ୍, ଲୋକ୍ ଠାଡ଼ିଛନ୍, ବ୍ୟାଙ୍କ ହେଟା ଏ, SBI bank. ଆଉ ମୋର୍ ତ SBI ବ୍ୟାଙ୍କରେ ଖାତା ନାନ, ମୁଇଁ ଖାତା ଜୀବନ ଥି ନାଇଁ ଖୁଲିଥେଇନ। ଆଦି ଯେତେବେଲେ ହେଲା କିନି ସେତେବେଲେ ଯେନ୍ ଛୁଆର ପଏସା ପଡ଼୍ସି, ମାନେ ଅଙ୍ଗନବାଡ଼ିନୁ ମାଗସନ୍ କିନି, ବେଲେ ସେତେବେଲେ ଗୁଟେ ଖୁଲିଥିଲି, ଉତ୍କଳ ଗ୍ରାମୀଣ ବ୍ୟାଙ୍କନୁ ଖୁଲି ନେଇଥିଲି, ଜଲ୍ଦି ହେବା ବୋଲିକରି। ତ ସେଇଟା SBI bank କି ଭଲ୍ କେନ୍ ବୁଢ଼ୀ ବ୍ୟାଙ୍କର ଖାତା ନାନ ବିଲ। ଆଉ ଏଇ ଯଦି ବି ୟୁଟ୍ୟୁବ୍ ଲାଗି ହେଲେ ତ ଫିର୍ ଅଲଗା ପାସବୁକ୍ଟେ ଖୁଲା ଲାଗ୍ବା, ଇ ପାସବୁକ୍ରେ ନାଇଁ କାମ୍ ଚଲେ। ତ ଉପରେ କିନି ହେଟା ଥିଲା ଶାଢ଼ୀ ମାନେ, 100 ଟଙ୍କିଆ ଶାଢ଼ୀ ମାନେ ଥିଲା। କେତେ ବଲ୍ ବଲ୍ଟା। ଆମେ ଯାଇଥିଲୁ ଉପରକେ ଟିକେ ଦେଖି। ତ ମୁଇଁ ଭାବୁଥିଲି କିନି ମୋର୍ ଯଦି ପଏସା ବାହାରବା ବୋଲେ ଗୁଟେ ଯୁଡ଼େ ଘିନ୍ମି ମସ୍ତ ବୋଲିକରି, ଆଉ ତା ପୁରା ଛୁଛା ଥିଲା। ପଏସା ପଡ଼ିଛେ, ବାକି ନାଇଁ ହେଲା ସେଥି ବୋଲେ ତ। ଇଟା ଆସିଥିଲୁ ଆମେ, ସେ ଦେଖୁନ୍ ବ୍ୟାଙ୍କ ସିଆଡ଼େ ରହେଲା, ଏଇ ସେଠିକି ଆମେ ଫେର୍ ମୋରଟା ଏଟା ଚେକ୍ କଲୁ, ଆସିଥିଲୁ ଆଜି। ତାପରେ ଏଇଟା କେତେ ଜିନିଷ୍ ଖାଇଛେ, ଚାହା ପିଇମି ବୋଇଲା, କୁରକୁରି ଗୁଟେ ଖାଇମି ବୋଇଲା, ବିସ୍କୁଟ୍ ଗୁଟେ ଖାଏଲା, ଫେର୍ ଫ୍ରୁଟି ଗୁଟେ ପିଇମି କହେଲା। କେତେ ମନା କଲି ନାଇଁ ଖା ବୋଲିକରି, ଲେକିନ୍ କଦିଲ୍ ଖେଇକେ, କଦିଲ୍ ଖେଇକେ ତାହାକେ ଖାସି ହେଇଯାଉଛେ, ନାଇଁ ମାନଲା। ଆଉ ସାଇକେଲ୍ ଗୁଟେ ଦେଖି ପକାଲା ସେଠାନେ ବୋଲେ ତ, ଯେତେବେଲେ ଆମେ ଟେମ୍ପୁରେ ଯାଉଥିଲୁ, ସାଇକେଲ୍ ଗୁଟେ, ଛୁଆ ସାଇକେଲ୍ ଦେଖି ପକାଲା ବୋଲେ ସେଟା ଘିନ୍ମି, ଘିନ୍ମି ବୋଲି ମତେ ପାଗଲ୍ କରେନ ହୁତେ। ଦେଖମି ର, ହେବା ବୋଇଲେ ତାର୍ ଲାଗି ଘିନବାର୍ ଅଛି ବହୁତ ଜଲ୍ଦି ସାଇକେଲ୍ ଗୁଟେ। କେତେ, 3000 ଆଡ଼କେ ହେଲେ ତ ମିଲିଯିବା। ତ ଆମେ ସେଟା ସେଇଠିର ଦୁକାନୁ ପଲେଇ ଆସ୍ଲୁ ଫେର୍ ବ୍ୟାଙ୍କ ନିକେ। ତାପରେ ଇଟା ଆମେ ଆସୁଛୁଁ ଘରକେ। ଆସ୍ଲୁ, ସେ ପୁଲିଆର୍ ଛକ୍ ବଲସନ୍, ହେ ଛକ୍ ନୁ ଉତିରଲୁ। ଆଉ ସେନୁ ଫେର୍ ଚାଲ୍ ଚାଲ୍ ଆସ୍ଲୁ ଘରକେ। ଇଟା ତ ଚାଲ୍ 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 ଆସୁଛୁଁ ଫ୍ରେଣ୍ଡସ୍ ମାନେ। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବୋଇଲେ ଭିଡ଼ିଓଟା ଲାଇକ୍ କରିଦେବେ, ଆଉ ଯେନ୍ମାନେ ଚ୍ୟାନେଲ୍ରେ ଯଦି ବି ନୂଆ ଥିବେ ବୋଇଲେ ସବସ୍କ୍ରାଇବ୍ କରିନେବେ। ଆଉ ବହୁତ ଜଲ୍ଦି ମୁଇଁ ଫେର୍ ଭଲ୍ ଭିଡ଼ିଓ ଦେବାର୍କେ ଚେଷ୍ଟା କରମି। ତ ରହୁଛେଁ ସିନେ, ଫେର୍ ଦେଖାମା। ଜୁହାର, ଜୟ ମା।